କିଛି ନି ହବ, ତାର ପ୍ରୋବ୍ଲେମ ବି ଅଛେ, କାଣା କି, କାଣା କରୁଛ, ଆମେ କାଣା କରୁଛୁ ସେଟା କି? କିଛି ନି। କାଇଁ ଆମକେ ଡରଉଛେ? ବୁଝମା କାଣା ଯେ, ବୁଝମା କାଣା ହେଇଛେ ଯେ। ହଁ, ବୁଝମା। ଇ ବେଟା କାଣା ଲସ୍ ଲସ୍ କରୁଛେ। ହଁ, ବୋଇଲେ ଚାଲ। ଚାଲ ନା। ଏ ହୋ, ଦାଦା, ଆଜି ବୁଝମା କାଣା ହେଇଛେ। ଆନ। ଚାଲ, ଡର ଲାଗୁଛେ, ତାପରେ। କାଣା କର୍ମା, ହିମତ ଯୋଗେଇ କରି ଯିମା। ହଁ। ଆ, ଜଲଦି। ଜଲଦି ଯାଉଛୁ ଗୋ। ଇହାଦେ ତ, ଇହାଦେ ହିମତ ଯୋଗେଇ। ଚାଲ ହୋ। ଆର୍ ଚାଲ, ପୁଛମା ନ, କିଛି ବି ହେଲେ ପୁଛମା। ଜଲଦି ପୁଛମା। ଆରେ ହୋ, ପୁଛମା ନ ହୋ, ମତଲବ, ପୁଛମା ନ। ଡର ଲାଗୁଛେ। ଏ, ଡର ଲାଗୁଛେ, ଯିମା। ଯିମା। ପୁଛମା, କିଛି ବି ହେଲେ। ଚାଲ, ଆମେ ଏନ୍ତା ପୁଛି କରି ଯିମା। ଚାଲ, ଭୂତକେ ପଚାରମା କାଣା, କାଇଁ ଆମକେ ଡରଉଛେ? ଏ, ଅଟକ ନା, ଇନ ପଚାରମା। ଚାଲ। ନି କରୁ ଏନ୍ତା। ଏ ଭୂତ, ଆମକୁ କାଣା, କାଣା ହେଲା ହୋ? ମୁଇଁ କହୁଛେ। ହ୍ୟାଲୋ ଭୂତ! କେନ ଅଛ? କାଣା ହେଲା? କାଣା ହେଲା? କାଇଁ ପଚାରୁଛ? ଏ, ଏ, ରୁହ। ରା, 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 ନି ପୂଜା, ନି ପୂଜା, ନି ପୂଜା। କାଣା ହେଲା ହୋ? କାଇଁ ଆମକେ ପିଟୁଛ? ଆମେ କିଛି ନି କରି ଆଉ। ଏ ବେଟା, ରୁହ, ରୁହ, ରୁହ। କାଣା ହେଲା କୁହ ନା? ଆସ ଟିକେ ଆସ, ଆମ ପାଖକୁ। ଆରେ, ଡର ଲାଗଲା ନ। ଇଆଡ଼େ ଆସ। କାଣା ହେଲା ହୋ? କାଣା? ବଦଲା ନେ ଆଶିଷ କେ। ଆମେ ବଦଲା ନେମା। କାହା ସାଙ୍ଗେ? ଆଶିଷ କେ। ଆମକେ ନି ମାର, ଆମକେ ନି ମାର। ଆରେ ମା, ଆରେ ମା। କି କାହା କି? ଆଶିଷ। ଆଶିଷ କେ ମାରବା। ମାରବା। ଆମେ ଟିକେ କେନ୍ତା କର୍ମା ଦେଖ। କେନ୍ତା କର୍ମା? ଆଶିଷ କେ ପିଟମା ଆଉ କେନ୍ତା କର୍ମା? ଝାପଡ଼େ ଝାପଡ଼େ। ଦେଖ କେନ୍ତା କର୍ମା ଦେଖ। ଇ ଭୂତ କେ ଟିକେ। ହଁ, ଶୈତାନ ମାରେ। ଯେ ମତେ ନି ଯେ ବେଟା। ହଁ। ଡର ଲାଗୁଛେ। ହେଲେ ଇଟାକେ ଆଜି ଖତମ କରିଦେମା। ହଁ, କାଲି। କାଲି। ତ ଇହାଦେ ଟିକେ ଆମେ ଶୁନ। ଆସ ନା, ଆମ ପାଖେ ଟିକେ ଆସ। ଆସ। ଟିକେ ଆସ। ଆସ, ଆସ। ଏହୋ ଟିକେ ଆମ ଗୁରୁମା କାଁ ହାତିସି? ବଢ଼ିଆ ସେ। ଚାଲ କା, ଚାଲ କା, ଚାଲ କା। ଇହାଦେ ଟିକେ, ବେଲେ ଇହାଦେ। କାଲକା ଉଡ଼ମା, କାଲକା, କାଲକା ଉଡ଼ମା। କାଲକା ଉଡ଼ା, ଏବ ଆମେ ପିଟି କରି ଆମେ। ବେଲେ ଆଜି ଟିକେ, ପୁରା ଆଜି ଟିକେ ସୁପର ପାୱାର ପାଇବା ହୋ। ଇ ବୁଆ, କାଁ ଯେ ବୁଲୁଛ? ସୁପର ପାୱାର ନି ଦେ, ହଁ, ନି, ନି, ନି। କାଲକା, କାଲକା। ତ ଇଟା କାଲି ଖତମ କରିନେମା, ହଁ? ହଁ, ଖତମ କର୍ମା ଆଶିଷ କେ। ବନ୍ଦ କର। ହଁ, କାଇଁ ଆସୁଛ ଇଆଡ଼େ? ଯା, ତମ ଘରେ ଯା, ହୋ, କାଣା କରୁଛ? ଆମେ ସେଟା କାଲି ମାରି ନେମା ନ। ପାର୍ଟ 2 ଥିନି। ପାର୍ଟ 2? ପାର୍ଟ 2 କହିସି। ପାର୍ଟ 4। ପାର୍ଟ 4, ହଁ। ତ ଆଜି ପାର୍ଟ 3 ବନଉଛୁଁ। ତ ଆଜିର ଭିଡିଓ ଏତ୍କି ନ। ଭିଡିଓ ଭଲ୍ ଲାଗଲେ ଇଣ୍ଟ୍ରୋ କରିଦିଅ। ତୁଇ କହିଦେ। କୋନ, ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ କରୁନ୍ ଚ୍ୟାନେଲ କେ, ଆଉ କାଣା କହିସନ୍? କମେଣ୍ଟ କରୁନ୍। ବେଲ୍ ଆଇକନ୍ ବି କହିସନ୍ କାଜେ। ବେଲ୍ ଆଇକନ୍ ଟିଙ୍ଗ ଟାଉନ୍। ପୁରା ଏନ୍ତା କରି ବଜାବ, ଏନ୍ତା ବେଲ୍ ଆଇକନ୍ କେ। ହଁ, ପୁରା ଆମେ ହୋ। ହଁ। ତ ଆଜିର ଭିଡିଓ ଏତ୍କି ନ, ପାର୍ଟ 4 ବନାମା ବେଲେ, ଆଜି ବନାମା।